ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। ମୋ ନ୍ୟୁ ବ୍ଲଗ୍କେ ଆପଣମାନକେ ସମସ୍ତଙ୍କୁ ସ୍ୱାଗତ। ତ ଆଜି ଫୁଲକୋବିର ଗୋଟେ ନୂଆ ରେସିପି ଆପଣମାନଙ୍କର ଲାଗି ଆନିକରି ଆସିଛେଁ। ତ ଚାଲୁନ୍ ଦେଖ୍ମା। ମୁଇଁ ତ ଆମର୍ ମହାପ୍ରଭୁକେ କେଭୁ କହିଲିନ ଯେ ଫୁଲକୋବି ଆନ, ଫୁଲକୋବି ଆନବ, ଫୁଲକୋବି ରାନ୍ଧ୍ମା ବୋଲିକରି। ସେ ମନୁଷ ତ କେବେ ଶୁନବାର୍ ନି କି ଘୁମବାର୍ ନି। ଆଜି ଆମର୍ ପଡ଼ାକେ ଆସିଥିଲା କୋବି। ତ ଦେଖ୍ଲି, ଆମର୍ ପଡ଼ାକେ ଆସିଛେ, ମୁଇଁ ଆଉ ଛାଣ୍ତିକେ ଯାଇକରି ମୁଇଁ ଘିନି ଆନ୍ଲିନ। ଶୁଇଥିଲେ ତାଲି ଆଉ ଉଠେଇକରି ପଇସା ମାଗି ନେଇକରି ଘିନି ଆନ୍ଲି। ତ ସେଟା ବହୁତ ସୁନ୍ଦର କୋବି, ଧୂପ ଫରଫରାଟା। ତ ପହେଲା ଆମେ କୋବିକେ କାଟିଦେମା ଛୋଟ ଛୋଟ କରି ଆଉ ତାପରେ ଏଇଥି ଦେଇଦେମା ମସଲା ଆଉ ଆମର ବଟା ମସଲା ବି ଦେମା, ଗୁଣ୍ଡ ମସଲା ବି ଦେମା, ହଳଦୀ, ନୁନ୍ ଆଉ ଭଲସେ ହାତେ ଚିଟକି ଦେମା, ବେସନ ଗୁଣ ବି ଦେଇକରି। ଆଉ ଗୁଟେ ଗୁଟେ କରି ଗୁଟେ ଗୁଟେ ନିକେ ତେଲ ଛାନି ଦେମା, ତ ଫଡ଼ା ଫଡ଼ା ହେବା। ଆଉ ଢେଣା ଢେଣା ମୁଡ଼ା ମୁଡ଼ା ଦେଇଦେଲେ ଭଲ୍ ନି ହୁଏ, ସବୁ ଢେଣା ହେଇଯାଏସି। ତ ଫଡ଼ା ଫଡ଼ା ହେସି ଗୁଟେ ଗୁଟେ କରି ଗୁଟେ ଗୁଟେ କରି ଦେଲେ। ତ ଏଇଟା ହେଇଗଲା ଆମର କୋବି ଚିପ୍ସ ରେଡ଼ି। ତ ଚାଲ ଖେମା।